ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି। ବେଶ। କେଉଁ ଗ୍ରାମରେ ଥିଲ ଜନ୍ମ ହୋଇ? ହୋଇ। କିଏ ମାତା ପିତା ପତି ଅଟଇ ଗୋ, ତାହା କହିବ ବୁଝାଇ। ଏଟା କେନି ଜାନି, ରେଜର ପତି ବୋଲଛନ୍। ନାଇଁ, ରେଜର ପତି ବୋଲୁଛନ୍, ହଁ। ଚାହାପତି ବୋଲୁଛନ୍, ହେଇ, ହେଇ! ଅଗରବତୀ ବୋଲୁଛନ୍, ହଏ। ହଁ। ତତେ ରଜର ପତି, ଚାହାପତି ବୋଇଲି କେ? ନାଇଁ, ନାଇଁ, ତାପନେ କହୁଛନ୍ ମତେ, ଆଗୋ ମାମୁ, ରେଜର ପତି ବୋଲୁଛନ୍ ଯେ। ପତି ବୋଇଲେ ତାର ଘଏତାନ ନା କହବାରେ। ଓହୋ, ତମର ସ୍ୱାମୀ ନି ବୋଲତନ କେଁ? କାନ୍ ନ ଶୁଆବୁ? ତୁଇ ତୁମ ପରେ ମେଡ଼ି ଯା। ଉଡ଼ିଆରେ କହବ, ତମର ମୁନୁଷର ନାଁ କହ ବୋଲ। ଭାଇ, ମାନୁଷ ବୋଲେ ଦେଖ ଜାନସ। ମାନୁଷ ନି ବୋଲବାର ବୋଲ, ମୁନୁଷ ମାନେ ଜାନୁ ଯେ ଆମର ବୁଢ଼ାକେ କହୁଛନ୍ ବୋଲି। ହଁ। ଆଗୋ କିଏ ମାତା ପିତା ତୋର ମନୁଷ୍ୟ ଅଟଇ ଗୋ, ତାହା କହିବ ବୁଝାଇ। ଆଗୋ ଏ ସଭା ମଧ୍ୟରେ ବୁଝାଇ କହିଲେ, ତେବେ ପ୍ରତେ ଯିବ ମନ ପ୍ରାଣ ଧନ, ଶୁଣିବେ ପଣ୍ଡିତ ଜନ। ଆଗୋ ଦୂତୀ, ତୁମେ କେନ୍ ଗାଁରେ ଜନ୍ମ ହେଇଥିଲ? ସେ ଗାଁ ନା କାଏନା? ତୁମର ମା ବାପାର ନା କାଏନା? ତୁମେ ତ ବିହା ହେଇଥିଲ। ହଁ, ବିହା ହେଇଛେ। ତୁମର ଘଏତାର ନା କାଏନା ଯେ କହ। ହଁ। ତାପରେ ପ୍ରଥମେ ତୁମେ ଜନ୍ମ ହେଲେ କାଣା କରସନ୍? ହଁ? ଛୁଆ ଗୁଟେ ଜନ୍ମ ହେଲେ। କାଣା କରସନ୍? ଇଟା କାହିଁ ଯାଇଛୁ ନି ଜାନବାର୍? ଅନ୍ନପ୍ରାଶନ ହେସି, ଏକସିଆ ହେସି। ଓହୋ। କିମ୍ବା ତାର ନାମକରଣ କରାଯାଏ। ନାମକରଣ କରାଯାଏ। ଆଚ୍ଛା, ଆଚ୍ଛା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଛଏଲା, ଦୂତୀ ବୋଲି ନାମ କିଏ ସେ ଦେଲା? ମୋର ମା ବୁଆ। କାହା ଔରସରୁ କେତେଟା ପୁତ୍ର? ଏ ଜୁଏଲ ବନ୍ଦ କର, ମା, ହେଲା ଭାଇ ଲାଗୁଛି। ଆଗୋ କାହା ଔରସରୁ କେତେଟା ପୁତ୍ର ପାଇଥିଲ ତୁମ୍ଭେ ପରାଣ ମିତ ଗୋ, ମତେ କହିବ ବୁଝାଇ। ଆରେ ସେ ପୁତ୍ରର ନାମ କହ ପ୍ରାଣଧନ। ତେବେ ପ୍ରତେ ଯିବ ମନ ଦୂତୀ ସହି ଗୋ, କେଉଁ ପୁରାଣେ ପ୍ରମାଣ। ତୁମେ ଯେନ୍ ଜନ୍ମ ହେଇଥିଲ, ତମକୁ ନାଁ ଦେଲା କି ଦୂତୀ ବୋଲିକରି? ତୁମେ ପିଲା ଛୁଆ କେତେଟା ପାଇଛ? ତୁମର ଛୁଆଙ୍କର ନାଁ କାଁ କାଁ ନା? ଛୁଆମାନେ କେନ ଅଛନ୍? କାଏଁ କାମ କରସନ୍? କେନ୍ତା ଦିଶସନ୍? କେଡ଼େ କେଡ଼େ ହେଲେନ? କେନ୍ ଜାଗାରେ ଅଛନ୍? ଆର୍ ଗୁଟେ କଥା ରେ ବାବୁ। ତୁମେ ତ ବିହା ହେଇଥିଲ? ହଁ, ବିହା ହେଇଛେଁ। ବିହା ହେଇଛ? ହଏ। ଯଦି ତୁମେ ବିହା ହେଇଥିଲ ବୋଲେ ତୁମେ କାଏଁ ବଂଶର ଝିଅ? ଆର୍ କେନ୍ ବଂଶରେ ଖଟୁଥିଲ? ତୁମେ କେନ୍ ବଂଶର ଝିଅ, କେନ୍ ବଂଶରେ ଖଟୁଛ? ତୁମର ଶାଶ କିଏ, ତୁମର ଶ୍ୱଶୁର କିଏ, ତୁମର ଦିଅର କିଏ, ତୁମର ନନ୍ଦ କିଏ? ଆର୍ ତୁମର ଘଏତା କିଏ? ଛି, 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 ତୁମେ ସବ୍ ପାଗଲ ପୁଗଲା ହେଇଗଲନ। କାଁ ହେଲା କି? ହଏ ଗୋ, ମୁଲା ତ ପହଲା ପଚରାଇଛ ତୁମର ଘଏତା କହ। ହଁ। ଲାଷ୍ଟ କେ ବୋଲଛ କେନ୍ ବଂଶର ଝି, କେନ୍ ବଂଶରେ ଖଟୁଛ, ନନ୍ଦ କିଏ, ଦିଅର କିଏ, ଶାଶ କିଏ, ଶ୍ୱଶୁର କିଏ, ଫେର୍ ଘଏତା କିଏ? ହଁ। ତୁମେ କାଣା ଶହ ଶହ ଘଏତା କରିଛ କେଁ? ଘଏତା ତ ଘଏତା। ବିଶ୍ୱାସ ଅଛେ ରେ ମା, ତୋର ଗାଲ ତ ଖର୍ଚ ଖାର୍ଚ ହେଲା ନା, ତୁଇ ତ ସେଞ୍ଚୁରୀ ବି ମାରିଥିବୁ। ମା ଗୋ, ବେଲେ ତମର ନା ହେନ୍ତା ବହୁତ ହଉଥିବା ନି କେଁ? ଡାଲଖାଇ ରେ, ଡାଲଖାଇ ରେ, ଦଶହରା ମାସରେ ବାଜିଲା ଢୋଲ। ଏ ଦଶହରା ମାସରେ ବାଜିଲା ଢୋଲ। ଦଶହରା ମାସରେ ବାଜିଲା ଢୋଲ, ଭାଇ ଜିଉନ୍ତିଆ ମଙ୍ଗଳବାର। ଭାଇ ଜିଉନ୍ତିଆ ମଙ୍ଗଳବାର। ମା ଘରେ ଝିଅ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା, ଘଏତାକେ ଛାଡ଼ି ଭାଇକେ ପୂଜା। ଘଏତାକେ ଛାଡ଼ି ଭାଇକେ ପୂଜା। ଲେଉଟି ଦେଖ। ପଳାରେ ଦେଖ। ହେଲା କାର୍ତ୍ତିକ। ହେଲା କାର୍ତ୍ତିକ। ଶୀତା ଜାଡ଼େ ନନୀ ବୁଡ଼େ ପଞ୍ଚକ। ଶୀତା ଜାଡ଼େ ନନୀ ବୁଡ଼େ ପଞ୍ଚକ। ରୁମୁକୁ ଝୁମା। ରୁମୁକୁ ଝୁମା। କଷି ଚୁରା ଖାଇ ହଇଛେ ଧୁମା। କଷି ଚୁରା ଖାଇ ହଇଛେ ଧୁମା। ମକ୍ସିର ହେଲା। ମକ୍ସିର ହେଲା। ଧାନ ପାଚିଲା। ଧାନ ପାଚିଲା। ଆର୍ ମହାଲକ୍ଷ୍ମୀ ପୂଜା ଝୁଟି କରିଲା। ମହାଲକ୍ଷ୍ମୀ ପୂଜା ଝୁଟି ପଡ଼ିଲା। ଶେଷର ପାଲି। ଶେଷର ପାଲି। ପାଏନ୍ ଛଡ଼େ ଦେବ, ପାଏନ୍ ଛଡ଼େ ଦେବ ମା ମାନେ, ପାଏନ୍ ଛଡ଼େ ଦେବ ନାନୀ ମାନେ, ଦେଇ ହୋଲ ହୋଲେ, ଦେଇ ହୋଲା ହୋଲେ କେଁ ଡାଲଖାଇ ରେ, ଡାଲଖାଇ ରେ, ପୁଷ ମାସେ ଧନ ଯୁଡ଼ାକେ। ନି ହେଲା। ନି ହେଲା ନା ଗୋ। ଏଡ଼କି ବସ୍ତି କେ ଦେଖିଲେ ତୁମେ ହୁଲାହୁଲି ଦେଇଥିଲେ, ମୁଇଁ ପତଲା ଲୋକ ଇଏ ହୁଲି ଯିବାର କଥା। ଡାଲଖାଇ ରେ, ପୁଷ ମାସେ ଧନ ଯୁଡ଼ାକେ ଯୁଡ଼ା। ପୁଷ ମାସେ ଧନ ଯୁଡ଼ାକେ ଯୁଡ଼ା। ପୁଷ ମାସେ ଧନ ଯୁଡ଼ାକେ ଯୁଡ଼ା, ଖାଇ ଜାନିଥିଲା ପୁଷ୍ପୁ ନିର୍ମଳା। ଖାଇ ଜାନିଥିଲା ପୁଷ୍ପୁ ନିର୍ମଳା। ହେଲା ନ ମାଘ ଗୋ ଲାଗୁଛେ ହସା। ହେଲା ନ ମାଘ ଗୋ ଲାଗୁଛେ ହସା। ହେଲା ନ ମାଘ ତ ଲାଗୁଛେ ହସା, ସାଙ୍ଗ ଟୁକେଲ ମାନେ ମକର ବସା। ସାଙ୍ଗ ଟୁକେଲ ମାନେ ମକର ବସା। ଫଗୁନ ହେଲା। ଫଗୁନ ହେଲା। ଫଗୁ ଖେଲୁଥିଲେ ନନ୍ଦର ବଲା। ଫଗୁ ଖେଲୁଥିଲେ ନନ୍ଦର ବଲା। ଚୈତ୍ର ମାସେ। ଚୈତ୍ର ମାସେ। ଦେବୀ ପୂଜା ପାଉଛନ୍ତି ହରଷେ। ଦେବୀ ପୂଜା ପାଉଛନ୍ତି ହରଷେ। ବିଷମ କାଲ। ବିଷମ କାଲ। ଏ ଗୁଡୁ ମୁଡୁ ବହି ପଡୁଛେ ଝାଲ। ଗୁଡୁ ମୁଡୁ ବହି ପଡୁଛେ ଝାଲ। ଜ୍ୟେଷ୍ଠ ଇଲା। ପଡ଼ିଲା। ଗଛେ ଗଛେ ଲେତି ଥିପି ପଡ଼ିଲା। ହଜାର ବୁଦ୍ଧି। ହଜାର ବୁଦ୍ଧି। ଖାଇ ଜାନିଥିଲ ପିଲା ଗୋ। ଖାଇ ଜାନିଥିଲ ବାବୁ ଗୋ, କଞ୍ଚା ସୁଆଦି, କଞ୍ଚା ସୁଆଦି କେଁ ଡାଲ ଖେରେ, ଡାଲ ଖେରେ। ଅଷାଢ଼ ମାସରେ ରଥଯାତ୍ରା। ଆଷାଢ଼ ମାସରେ ରଥଯାତ୍ରା। ଅଷାଢ଼ ମାସରେ ରଥଯାତ୍ରା, କିଏ ଦେଖି ଯିବ ସରଗର ତରା? କିଏ ଦେଖି ଯିବ ସରଗର ତରା? ଶ୍ରାବଣ ହେଲା। ଶ୍ରାବଣ ହେଲା। ରୁଆ ବିହୁଡ଼ା। ରୁଆ ବିହୁଡ଼ା। ସବୁ ସାଜି ଦେଲା ସହରା ବୁଢ଼ା। ସବୁ ସାଜି ଦେଲା ସହରା ବୁଢ଼ା। ତ୍ରୟୋଦଶୀ କେ। ତ୍ରୟୋଦଶୀ କେ। ଚାଲ ବୁଲି ଯିମା ପିଲା ଗୋ, ଚାଲ ବୁଲି ଯିମା ବାବୁ ଗୋ, ନୂଆ ଖାଇକେ, ନୂଆ ଖାଇକେ କେଁ ଡାଲ ଖେରେ। ରଜା ବିହା ଦିପହରିଆ ପିଲା ଗୋ, ପରଜା ବିହା ରାତି, ଦୁଲକି ଉଠେ ଛାତି କେଁ ଡାଲ ଖେରେ। ରାମ ରାମ ସାଧୁ, ରାମ ରାମ ସାଧୁ, ମୋର୍ ପାସ୍ କେ ନି ଆବ। ମୋର୍ ପାସ୍ କେ ନି ଆବ ବାବୁ ଗୋ, ଥୁକେସି ଦାଦୁ, 4 ଦିନ ନି ଗାଧୁ କେଁ ଡାଲ ଖେରେ। ମାସ୍କ ଥରେ ଲଗାସି। ରାମ ରାମ ହରି, ରାମ ରାମ ହରି, ଆଜିକାଲି ଟୁକେଲ ମାନେ ପିଲା ଗୋ, ଘଣ୍ଟା ଚାବେରି, ମୁନୁସା ପେରି କେଁ ଡାଲ ଖେରେ। ହଲଦି ଠେକି ଠେକି, ହଲଦି ଠେକି ଠେକି। ଆର୍ ଗୁଟେ ବାବୁ ହେତା ବେଲେ ଆଜ୍ଞା ମାନେ, ତୁ ଆମେ ନାଚି, ତୁ ଆମେ ନାଚି କେଁ ଡାଲ ଖେରେ। ଆମର ସେ ମିଷ୍ଟର ଆଜ୍ଞା ମାନଙ୍କର ଦୁଃଖ ସୁଖ ପ୍ରାପ ଥୁବଲାନ ଦେବାର। ହରି ବୋଲ। ସବୁବେଲେ ଶିବ ସେବାରେ ମନ ଥୁବଲାନ ଦେବାର। ହରି ବୋଲ। ଆହର ପାରେ। ହରି ବୋଲ। ଦୂତିକା ବଇଲେ ନନ୍ଦ ଦୁଲାଲ, ଦୂତିକା ବଇଲେ ନନ୍ଦ ଦୁଲାଲ, ମାତା ପିତା ଗିରସ୍ତ ପଚାରିଲ। ହଏ, ହଏ। ଆଗୋ ଶାରଦା ଅଟେ ମୋହର ମାତା, ହେଇଥିବା। ଶାରଦା ଅଟେ ମୋହର ମାତା, ବିଶୋକ ଅଟେ ମୋହର ପିତା ଯେ ଭୈରବ ମୋହର ପତି। ଏ ଗୋ, ନା କହ ବୋଲଛ, ଆର୍ ନା କହଲେ ବୁବି ମାରୁଛ। ତୁମେ ଯେ କହୁଛ ଘଏତାର ନା କହ। ଶାରଦା ହଉଛନ୍ ମୋର୍ ମା, ବିଶୋକ ହଉଛନ୍ ମୋର୍ ବାପା, ଭୈରବ ହଉଛନ୍ ମୋର୍ ଘଏତା, ମୋର୍ ଗାଁର ନା ସତୀ ଘାଟ ନାଇଁ ସେ। କେନ୍ ଘାଟ? ମୁତଘାଟ କି ଡଙ୍ଗା ଘାଟ ବେନି କେଁ? ମୋର୍ ଗାଁର ନା ସତୀ ଘାଟ ନାଇଁ ସେ ହିଙ୍ଗୋଲା। ଆଗୋ ହିଙ୍ଗୋଲା ଗ୍ରାମରେ ଜନ୍ମିଲି ସେଠାରେ, ହିଙ୍ଗୋଲା ଗ୍ରାମରେ ଜନ୍ମିଲି ସେଠାରେ, ତୁମ ଠାରେ ମୋର ଭକ୍ତି ବାପ ଧନ, ତୁମ ଠାରେ ମୋର ଭକ୍ତି ଗୋ। 2 ନମ୍ବର ପ୍ରଶ୍ନ ପଚରେଛନ୍, ଯଦି ବି ହିଙ୍ଗୁଳା ଗାଁରେ ଜନ୍ମ ହେଇଛ, ଏକାଶିଆ ଉପଲକ୍ଷ୍ୟ ପରେ ନାମକରଣ, ଦୂତୀ ବୋଲି କିଏ ନାଁ ଦେଇଛେ? ହଇ। ମାମୁଁ ଗୋ, ଇ ଗୁଟେ ପ୍ରଶ୍ନ ଉଧାର ଲାଗିଛି, ସେ ସକାଲେ କହେମି। ଉଧାର? ହଏ, ହଏ। ଏ ମା, ଉଧାର ବାର ବଲେ ନି ଚଲେ, ମୁଇଁ ନୂଆ ହେଇକି ଛୁଟିଆ ଦୁକାନଟେ ଏଇଥର ଦେଇଛେ। ତତେ ଯଦି ଏବୁ ଯଦି ମୁଇଁ ଉଧାର ଦେବି ବୋଲେ ତ ହେ ମୋର୍ ଦୁକାନ ବୁଡ଼ି କିରି ଏକା ଅଛେ। ଯଦି ଉଧାର ଦେଲେ ତମର ଦୁକାନ ମାନେ ଯଦି ବୁଡ଼ିଛେ, ଏଡ଼େ ବଡ଼ ସଭା ମଧ୍ୟରେ ଦେଖ, ଦେବ ଦେବତା ମହାଦେବ ମହାପୁରୁଷ ପୂଜା ପଡ଼ିଛେ, ଅସତ୍ ନି କବ, କଥାଟେ ପଚରାମି। ଆମକେ? ମୁଁ ହଉଛେ ଗୁଟେ ଦୂତୀ। ହଁ। ତୁମେ ହଉଛ ଭଗବାନ। ହଁ। ମୁଇଁ ପ୍ରଶ୍ନ ମାନେ ପଚରାଲେ ତୁମେ ବଡ଼ ଲୋକଟେ ଖାଲି ଉତ୍ତର କହବାର କଥା। ହଁ। ତୁମେ ଏଡ଼େ ବଡ଼ ଲୋକଟେ ହେଇକରି ମତେ ଯେନ୍ ପ୍ରଶ୍ନ ପଚରେଛ, ହଁ। ସତ୍ କରି କହ, ଅସତ୍ କଥା ନି କହ, ମତେ କ୍ୟା ମାନ୍ୟ କରସ ଯେ ପ୍ରଶ୍ନ ପଚରେଛ? ଭାଇ, ପ୍ରଶ୍ନ ଗୁଟେ ପଚରାଲେ ବି ମାନ୍ୟ ଦରକାର। ହଏ ଗୋ, ତୁମେ କ୍ୟା ମାନ୍ୟ କରସ ଶୁନି ପେ ଆବାର ଡଲା ନ ଡଲେ ପ୍ରଶ୍ନ କେନ୍ ହିସାବେ ପଚରେଇ ଦେଲ? କ୍ୟା ମାନ୍ୟ କରସ କହି ପାରଲେ ମୁଇଁ ବି କହେମି ଉତ୍ତର, ଦୂତୀ ବୋଲି କିଏ ନାଁ ଦେଇଥିଲା ଯେ? ସଖା, ତମେ ଦୂତୀକେ କାଁ ବୋଲସ? ମୁଇଁ ସେ ବେଲେ କାକି ବୋଲୁଥିଲି। ତମର କଥା ନି ପଡି ଗୋ। ହଁ? ଗନ୍ଧରୁ ଇମନକେ ପତ୍ର କାଁ ବୋଲସନ୍ ଯେ? ମୋର୍ ସଖା କାଁ ବୋଲସନ୍ ଯେ? ମୁଇଁ ତମକୁ ଆଗୋ ଦୂତୀ। ମୁଇଁ କାକି ବୋଲସି, କାକି। ଟିକେ ଲାଜ୍ ସରମ୍ ଲାଗବାର କଥା। କାଁ ହେଲା ଯେ? ହଏ ଗୋ, ତମର ଆଡ଼ୁ ଯେ ମୁଇଁ ଦିଦିଟା ଛୁଆ ପେଇଛେଁ, ହଁ। ମତେ ବୋଲଛ ତୁମେ କାକି। ହଁ। ଆଗୋ ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ରାମ ଚଲିଲେ ଆନନ୍ଦ ମନରେ, ମୁହିଁ ଯେ ଅଟଇ ସୁବର୍ଣ୍ଣ ପିତୁଲା। ହଁ। ତ୍ରେତୟା ଯୁଗେ ଯେତେବେଲେ ତୁମେ ରାମ ଅବତାର ହେଇକରି ଥିଲ, ହଁ। ସେତେ ଟାଇମକେ ମୁଇଁ ସୁବର୍ଣ୍ଣ ସୀତା ହେଇକରି ଥିଲି। ମୁହିଁ ଯେ ଅଟଇ ସୁବର୍ଣ୍ଣ ପିତୁଲା, ଇ ଦୂତୀ ବୋଲି ନାମ କୃଷ୍ଣ ଦେଲେ ଭଲା ବା ତୁମେ ଦେଲ ଭଲା। ଆର୍ ତୁମ ଅଙ୍ଗ ସଙ୍ଗ ହେଲା ନନ୍ଦ ବୋଲା। ସେନୁ ଫିର୍ କେନ୍ତା ହେଲା ବୋଲେ? କେନ୍ତା ହେସି ନି ଜାନି କେଁ? ଆଗୋ ମତେ ଯୁଡ଼େ ପିଲା ହେଲା। ବୁଆ, ଆମେ ବୋଲୁଛୁ କାକି, ତୁଇ ହେଇଛୁ ଚାଖି। ଆହୋ, ତମକେ ଘିନି ଦେମି ଗୁଟେ ଖାକି, ତୁମେ କନେ ହେଇଥ ଜାକି। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ। ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ। ଉଦ୍ଧବ ଖଲ୍ୟକାର ମହାମେରୁ ଗୋ ପାଣ୍ଡବଙ୍କର ରକ୍ଷା ପାଇଁ। ତୁରନ୍ତର ଯେ ମୋର ବିମର ଖୋଲିଲେ। ପାଣ୍ଡବ ଦହନ ପାଇଁ ବେଣୁଧର ଗୋ, ଭଲ କରି ଜ୍ଞାନ କର। ଢୁଲିଆ ମାମୁଁ, ଦିନେ ତାକର ମୋର ଚୋରା ପ୍ରୀତି ଥିଲା ପାଟୁଲି କୁଞ୍ଜରେ। ଆର୍ ଚୋରା ପ୍ରୀତି କରିକିରି ଯେନ୍ ଯୁଡ଼େ ଛୁଆ ପାଇଥିଲେ, ଗୁଟେ ହଉଛେ ଉଦ୍ଧବ, ଆର୍ ଗୁଟେ ହଉଛେ ଖଲ୍ଲିକାର। ପାଣ୍ଡବ ବଂଶକେ ଉଦ୍ଧାର କରବାର୍ ଲାଗି, ପିତୃ ଋଣ ଛୁଟବାର୍ ଲାଗି ଯାଇକିରି ମାଏଟ୍ ଭିତରେ ଭୀମର ଖୁଲିଥିଲେ, ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଥିଲେ। ମୋର୍ ଖଲ୍ଲିକାର ରହୁଛନ୍ ଖାଣ୍ଡବ ବନରେ, ମୋର୍ ଉଦ୍ଧବ ରହୁଛନ୍ ଇହାଦେ ବଦ୍ରିକା ଧାମରେ। ହେଲା କି ନି? ନାଇଁ। କାଣା ନି ହେଲା ତ? ମତେ ଜାଣା। ହେଲା ଯେ। କାଣା ନି ହେଲା? ମତେ ଗୁଟେ ଜିନିଷଟେ ଡାଉଟ ଲାଗଲା। କାଣା ତମକେ ଡାଉଟ ଲାଗଲା? ତମେ ଏଛିନ୍ ଯେନ୍ କହେଲ, କାଣା ବୋଲୁଥିଲ କି କାଣା ମୋର୍ ସେ ଖଲ୍ଲିକାର ଯେ ବିମ୍ମର ଖୋଲିଲେ ବେନି। ବିମ୍ମର ବୋଇଲେ କାଣା? ତୁମେ ବିରିଜ୍ ଦେଖିଛ? ହେଁ? ମୂଷା ଦୋଏଲ ଦେଖିଛ? ମୂଷା ଦୋଏଲ? ଦେଖିଛେ, ଦେଖିଛେ। ଏ ବୁଆ, ମୂଷା ଦୋଏଲ, ବେଙ୍ଗ ଦୋଏଲ, ସାପ ଦୋଏଲ, ଇଟା ତ ମୋର୍ କାମ ହେ। ହଁ। ହଁ। ମୂଷା ଦୋଏଲ ଯେନ୍ତା ଗୁଟେ ଶୃଙ୍ଗ ହେଇଥିସି, ହଁ। ଦିନେ କୃଷ୍ଣ କହେଲେ ଖଲ୍ଲିକାରକେ ଯେ ବାବୁ ରେ, ଦିନେ ନି ଦିନେ ଏଇ ଜାଗାରେ ବିପଦଟେ ପଡ଼ବାରେ ପୁଅ, ପଡ଼ି ପଡ଼ି ସେଟା ପଞ୍ଚୁ ପାଣ୍ଡବକେ ପଡ଼ବା। ତୁଇ ଯଦି ବିପଦରୁ ଉଦ୍ଧାର ନି କରବୁ, ଯଦି ବି ପଞ୍ଚୁ ପାଣ୍ଡବ ମରିଯିବେ, ମହାଭାରତ ଯୁଦ୍ଧ ଆର୍ କେଭେ ନି ହେଇପାରେନ ବୋଲି କୃଷ୍ଣ କହେଲେ ଖଲ୍ଲିକାରକେ। ତାପରେ ଖଲ୍ଲିକାର ବିମର ଖୁଲଲେ, ପଞ୍ଚୁ ପାଣ୍ଡବକେ ଉଦ୍ଧାର କରେ ବୋଲୁଛେ ଗୋ, କେନ୍ତା ବୁଝୁଛ ଯେ? ଠିକ୍ କଥା, ଠିକ୍ କଥା। ବିମର ଖୁଲଲେ। ଓ। ଦିନେ କାଣା ହେଇଥିଲା ତମେ ଜାଣିଛ? କାଣା ହେଇଛେ? ସେଇ ପଞ୍ଚୁ ପାଣ୍ଡବକେ ମାରି ଦେବାର ଲାଗି ବୋଲିକିରି ସେ ଦୁର୍ଯ୍ୟୋଧନ ରାଜା କାଣା କରିଥିଲେ? କାଣା କରିଥିଲେ? ନେଇକି ତାକୁ ଯୋଶାଳା ଘରେ ତାକୁ ବନ୍ଧି କରିକି ରଖିଥିଲେ। ରଖିଥିଲେ। ହଁ। ସେ ଦୂତୀଙ୍କର ପୁଅ ସେ ଖଲ୍ଲିକାର କାଣା କରିଥିଲେ? ଖାଣ୍ଡବ ବନରୁ ଯୋଶାଳା ଘର ତକ ଏନ୍ତା ମୂଷା ନା ଦୁଲ୍ କୁଡ଼ି ଆସି, ହଁ। ସେନ୍ତା ଗୋଟେ ଭିତରେ ଗୋଟେ ଦୁଲ୍‌ଟେ କୁଡ଼ି କେନ୍ତା ଗୋଟେ ଶୃଙ୍ଗ ବନେଇଥିଲେ। ହଁ, ହଁ। ତ ସେନୁ ସେ ପଞ୍ଚୁ ପାଣ୍ଡବ ଉଦ୍ଧାର ହେଇଥିଲେ। ହଁ। ଉଦ୍ଧାର ହେଇଥିଲେ। ଯଦି ବି ପଟେ ମୂଷା ହେଇକି ଦୁଲ୍‌ଟେ କୁଡ଼ୁଆ ବେଲେ, ହଁ। ଟୋଲା ଟୋଲା ସଂଖ୍ୟାରେ ମାଏଟ୍ ବାହାରିଛି। ଟୋଲା ଟୋଲା। ବାହାରି ଯିବା। ମୂଷା ହେଲେ 12-15 ଟୋଲା ବି ମାଏଟ୍ ବାହାରବା। ପୁରା। ତ ସେଇ ବିଦେଶେ ପାଞ୍ଚଟା ଭାଇ ଚାଲିକି ଆସିଥିଲେ। ହଁ। ତ ସେନେ କେତେ ମାଏଟ୍ ବାହାରିଥିଲା? ଆଗୋ ଟ୍ରକରେ ନାପିଥିଲୁ ଯେ 20 କି 25 ଟ୍ରକ ମାଏଟ୍ ହେଇଥିଲା। ସେ ମାଏଟ୍ କାଁ କଲେ? ପାଏନ୍ ବର୍ଷା ହେଲା, ସବୁ ହୁଲେଇ ଗଲା। ମୋ ସତୀଘାଟେ କହିବ ହେ କଥା। ତମର ସର୍ଗିପାଲିର ରଖିଥ, ସତୀଘାଟର ନାଁ ନି କହେବ। ଖଲ୍ଲିକାର ଯଦି ବିମର ଖୋଲିଥିଲେ ମାଏଟ୍ କାଁ କଲେ ବୋଲଛ? ହଁ। ପାଏନ୍ ବର୍ଷା ହେଲା, ସବୁ ଧୁଇ ହେଇଗଲା ଗୋ। ଆଗୋ ଯେବେ ଖଲ୍ଲିକାର ଖୋଲି ବିମର, କେ ହୋଇଥିଲା କେଉଁ ଅସ୍ତ୍ର, ସେ ମାଟି ରହିଲା କାହିଁ? ଆଗୋ ଏ ପ୍ରଶ୍ନର ଭାବ ବୁଝାଇ କହିବ। କେବେ ମତେ ଯିବ ମନ ପ୍ରାଣ ଧନରେ ଗୀତ ଲେଖେ ଭୁବନେହୀନ। ଶୁଣ ତ ସଖା, ମୋର୍ ଖଲ୍ଲିକାର ବିମର ଖୁଲିଥିଲା ବେଲେ ନାଇଁ ହେଇପାରେ। ଯଦି ବି ଖଲ୍ଲିକାର ବିମର ଖୁଲିଥିଲା, ତ ଖଲ୍ଲିକାରକେ ଅସ୍ତ୍ର ଦେଇଥିଲା କିଏ? ଅସ୍ତ୍ର ନାଁ କାଣା? ଆଉ ସେନେ ଯେନ୍ ଖଲ୍ଲିକାର ବିମର ଖୁଲଲା, ମାଟିଟା ଯେନ୍ ବାହାରିଥିଲା, ସେ ମାଟିକେ ନେଇକି ଖଲ୍ଲିକାର ରଖିଛେ କେନ୍ତା, ସେ ମାଟିଟା କାଣା ହେଇଛେ, ସେଟା ମତେ କୁହ। ଇ ପ୍ରଶ୍ନର ଉତ୍ତର ମାନେ ମୋର୍ କେଶବ ବାଲା ମାନକେ କହ ବେଲେ ଇହାଦେ କହିଦେବି। କିଏ କହେବା? ମୋର୍ ଖଲ୍ଲିକାର ପୁରା କାଁ ଅସ୍ତ୍ରରେ ବିମର ଖୁଲିଥିଲେ? କୁଟିଆ କହେବା, ହେ କୁଟିଆ, କୋନ୍ କୁଟିଆ? ସେ ଅସ୍ତ୍ର ଗତି ରୂପ ଦେଖ ତାର। କହିଦେବ, କାଁ ଅସ୍ତ୍ର ଥି ବିମର ଖୁଲି ଯେ ନି ଜାନବାର୍ ତାଲି। ଢେଁଟ, ରଫା ଢେଁଟ ମନକେ ବୋଲେ। ଏ ଶୁଣ ବେଣୁଧର, ପ୍ରଶ୍ନର ଉତ୍ତର ତ ଆଗେ ଦଉଛେ କହେ। ଶୁଣ ବେଣୁଧର, ପ୍ରଶ୍ନର ଉତ୍ତର ତ ଆଗେ ଦଉଛେ କହେ। କହିଦେ। କୃଷ୍ଣଙ୍କ ଔରସୁ ଗୋ ଯୁଡ଼େ ରାକ୍ଷସ, ଏ କୃଷ୍ଣଙ୍କ ଔରସୁ ଗୋ ଯୁଡ଼େ ରାକ୍ଷସ, ତମେ ଜନ୍ମ କରିଥିଲ ପୁଣ ନାରାୟଣ, ରାକ୍ଷସର ନାମ ଶୁଣ। ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ, ଇ ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭଖିଲେ। ଯେତେବେଲେ ଖଲ୍ଲିକାର ବିମର ଖୁଲି ଯାଉଥିଲେ, କୃଷ୍ଣ ବେଲେ, ବାବୁ ଟିକେ ଅଟକୁ, ତୁଇ ଯେନ୍ ବିମର ଖୁଲି ଯାଉଛୁ ପୁଅ, କାଁ ଅସ୍ତ୍ରରେ ଖୁଲବୁ ବେଲେ। ଖଲ୍ଲିକାର ବେଲେ, ବାପା ତମର ଆଦେଶ, ତୁମେ ଯେଁଥି ଚାହିଁଲେ ମୁଇଁ ସେଥି ଏକା ବିମର ଖୁଲମି। ତାପରେ କୃଷ୍ଣ କହିଥିଲେ, ମୁଇଁ ଗୁଟେ ଅସ୍ତ୍ରଟେ ଦଉଛେଁ, ମୋର୍ ଅସ୍ତ୍ରରେ ତୁଇ ଯା ବିମର ଖୁଲବୁ ଯେ ଦିନେ ନି ଦିନେ ବିପଦ ବେଲେ ମୋର୍ ଅସ୍ତ୍ର ତତେ ସାହା ହେବାରେ ପୁଅ ବେଲେ। କୃଷ୍ଣ ଖଲ୍ଲିକାରକେ ଗୁଟେ ବାଣ ଦେଇଥିଲେ। ଗୁଟେ ସର୍, ତାର୍ ନାଁ କାଣା ବୋଲୁଥିଲ? ତୀକ୍ଷଣେଶ୍ୱର। ଯେତେବେଲେ ତୀକ୍ଷଣେଶ୍ୱର ବିମର ଖୋଲିଛନ୍, ମାଏଟ୍ ଯେ ଡଙ୍ଗର ପର୍ବତ ଭଳିଆ ଇଆଡ଼େ ଗଦା ହେଇଯାଉଛେ। କୃଷ୍ଣ ଫେର୍ ନିଜେ ବିଚାର କଲେ, ଇ ଡଙ୍ଗର ପର୍ବତ ଭଳିଆ ମାଏଟ୍ ତ ଗଦା ହେଇଛେ, ଲୋକମାନେ ଚେକ୍ କରି ଆଇବେ କେହେର୍ ମାଏଟ୍ ବୋଲି। ଯଦି ମୋର୍ ଖଲ୍ୟକାରକେ ଧରି ପକାବେ, ସେମାନେ ଅଛନ୍ 100 ଭାଇ, ଆର୍ ମୋର୍ ପିଲା ଏକଲା ଅଛି। ମାରିଦେବେ ମୋର୍ ପିଲାକେ, କିଛି ଗୁଟେ ଉପାୟ କରସି ବେଲେ କୃଷ୍ଣ ଆର୍ କାଁ କଲେ ଜାନିଛ? ନିଜେ ତାଙ୍କର୍ ବାମ ଅଙ୍ଗରୁ ଦୁଇଟା ଲୁମ୍ବ ଘିଚିକରି ତଲେ ପକେଇଦେଲେ, ଆର୍ ଯ ଦୁଇଟା ରାକ୍ଷସ ଜନ୍ମ ହବ, ଖଲ୍ୟକାରକେ ଉଦ୍ଧାର କରବ ବୋଲି। ସାଙ୍ଗେ ସାଙ୍ଗେ ଯୁଡ଼େ ଅସୁର ଜନ୍ମ ହେଇଛନ୍। ସେମାନଙ୍କର ନାଁ କାଁ କାଁ ନା? ଆର୍ ସେମାନେ କାଁ କାଁ କରୁଛନ୍? କହେନି ପରେ ଗୋ, ଗୁଟେ ହଉଛେ ରକ୍ଷକାର ଅସୁର ଆର୍ ଗୁଟେ ହଉଛେ ଭକ୍ଷକାର ଅସୁର। ଖଲ୍ୟକାର ତ ବିମର ଖୁଲତେଲ ଯାଉଛେ, ରକ୍ଷକାର ଅସୁର ସବୁ ମାଏଟ୍‌କେ ରଖତେଲ ଯାଉଛେ, ଆର୍ ଭକ୍ଷକାର ଅସୁର ସବୁ ମାଏଟ୍‌କେ ଭକ୍ଷଣ କରି ଖାଇଦେଲେ। ପାଏନ୍ ବର୍ଷା ନ ଉହଲେନି ନାଇଁ। ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକ୍ଷିଲେ। ଆର୍ ମହାଭାରତେ ପ୍ରମାଣ ବାପ ଧନ, କହେ ଜୟ ଦେବହୀନ। ଲାଷ୍ଟ ପ୍ରଶ୍ନ ପଚରିଥିଲେ, ତୁମେ କେନ୍ ବଂଶର ଝି, କେନ୍ ବଂଶରେ ଖଟୁଛ? ନନ୍ଦ କିଏ, ଦିଅର କିଏ, ଶାଶ କିଏ, ଶଶୁର କିଏ, ତମର ଘଏତା କିଏ? ଘଏତା ତ କହିଦେନେ ଗୁଟେ ଭଏରବ। ବେଲେ ମୁଇଁ ତମକେ 100ଟା ଘଏତା ବେଲେ ତମକେ ଭଲ୍ ଲାଗବା ନି କେଁ? ଆଗୋ ସୂର୍ଯ୍ୟ ବଂଶେ ଜାତ ହେଲେ, ସୂର୍ଯ୍ୟ ବଂଶେ ଜାତ ହେଲି ଗୋ, ଚନ୍ଦ୍ର ବଂଶେ ବିବାହ ହେଲି। ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ, ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ। ବିଦୁ ପ୍ରଭା ବୋଲେ ଶାଶୁଙ୍କର ନାମ ଯେ, ମାଧବ ମୋର ଦିଅର। ଆର୍ କହ୍ନାଇ ନଣନ୍ଦ ମୋର ବେଣୁଧର ଗୋ, କହିଲି ସଭା ମଧ୍ୟର। ଦ୍ୱାପର ଯୁଗର ଭାବଗ୍ରାହୀ, ଦ୍ୱାପର ଯୁଗର ଭାବଗ୍ରାହୀ, ସଦାବତୀ ଗର୍ଭେ ମୁଇଁ ଜନମ ହୋଇ, ଗନ୍ଧର୍ବ ସନୟେ ପିତା ମୋହର, ଶ୍ରୀକୃଷ୍ଣ ଅଟନ୍ତି ପତି ମୋହର, ଆରି ବେଣୀ ଗୋଟି ପୁତ୍ର ମୋର ବେଣୁଧର ଗୋ, ତମେ ହେବ ଘଏତା ମୋର। ଯେହେତୁ ମୁଇଁ ତମର ଆଡ଼ୁ ପିଲା ଛୁଆ ପେଇଛେଁ, ତୁମେ ମୋର ଅରିଜିନାଲ ଘଏତା, ତୁମେ ମୋର ସ୍ୱାମୀ, ତୁମେ ମୋର କୁଟୁମ, ତୁମେ ମୋର ବାଟୁମ, ତୁମେ ମୋର ସବୁ। ହଏ, ମୁଇଁ ସବୁବେଳେ ତୁମର ବହୁ ବି ବଲ। ବହୁ ବଲବ ବେନି କେଁ? ତୁମେ ତ ଭଏରବ ବେନି ନି ବେଲ, ଅରିଜିନାଲ ଘଏତା କହ। ଯେହେତୁ ତମର ଆଡ଼ୁ ମୁଇଁ ପିଲା ଛୁଆ ପେଇଛେଁ। ଚପଲ ଛିଡ଼େଇ ଦେବେ ମତେ, ଘରକେ ଆର୍ ଢୁକେଇ ଦେବେ। ମୋର କାଁ ଯୋ ଚପଲ ଛିଡ଼ନ୍ କି ଝାଡ଼ ବି ଛିଡ଼ନ୍। କହୁଛନ୍ ଅରିଜିନାଲ ଘଏତା, ଭଏରବ ବେନି ନି ବେଲେ। ତୁମେ ମୋର ସବୁ ବେନି, କାଁ ଖରାପ କହେନି ଗୋ ମାମୁ? ଠିକ୍ କହେଲୁ, ଠିକ୍ କହେଲୁ। ଆଜ୍ଞା। ବିଶ୍ୱାସ ଲାଗଲା କି ନି ଲାଗଲା? ଲାଗଲା। ଦେଲୁ ନା ଇଆଡ଼େ କଷିକି ନୁନ୍ ଲଗାଇ, ଆର୍ ବିଶ୍ୱାସ ଲାଗଲା କି ନି ଲାଗଲା? କାଣା ନି ହେଲା କହ? ଏ ଗୋ, ତୁମେ ଇହାଦେ ମତେ କାଁ ବନି? କାଁ ବନି ଯେ? ଯେତେବେଲେ ତୁମେ ତ୍ରେତୟା ଯୁଗରେ ରାମ ଅବତାର ହେଇଥିଲ, ହଁ। ମୁଇଁ ସେତେବେଲେ ସୁବର୍ଣ୍ଣ ସୀତା ହେଇଥିଲି ବୋଲି। ପ୍ରକୃତରେ ଯେତେବେଲେ ତୁମେ ରାମ ଅବତାର ହେଇଛ, ସତେ ମୁଇଁ ସୁବର୍ଣ୍ଣ ସୀତା ହେଇଥିଲି। ଯଦି ବି ତୁମେ ସୁବର୍ଣ୍ଣ ସୀତା ହେଇଥିଲ, ହଁ। ସୁବର୍ଣ୍ଣ ଥିଲା କେନ୍ ଜାଗାରେ? ସୁବର୍ଣ୍ଣକେ ଆଣିଥିଲା କିଏ? କେତେ ଭରି, କେତେ ମଶା, କେତେ ରତିରେ ସୁବର୍ଣ୍ଣ ସୀତାକେ ତିଆରି କରିଥିଲେ କାରିଗରଟା? ବିଶ୍ୱକର୍ମା ବାବା ଗଢ଼ିଥିଲେ। ବିଶ୍ୱକର୍ମା ନିଜେ ଗୁଟେ ରାତକେ ଘର ଦ୍ୱାର ମନ୍ଦିର ଫନ୍ଦିର ସବୁ ଗଢ଼ି ଦେସନ୍ ଆର୍ କୁକୁରା ଡାକଲେ ଭାଗସନ୍। ସେମାନେ ନିଜେ ଗଢ଼ିଥିବେ ନା ଗୋ? ସବୁ? ହଁ। ଇ ବିଶ୍ୱକର୍ମା ସବୁ ଗଢ଼ୁଛନ୍? ସବୁ। ହେନ୍ତା ତମର ହେ ବିଶ୍ୱକର୍ମା ନି ତ ହାଇଦ୍ରାବାଦ କେ ଗଢ଼ି ଯାତା। ହାଇଦ୍ରାବାଦ କା ବିଜୟୱାଡ଼ା ବି ଯାସନ୍ ଇଟ୍ ଗଢ଼ି, ଗୁଟେ ରାତକେ ଚାଲି ଚାଲି ଭାଗି ଯାସନ୍ ଆର୍ ପଲେଇ ଆସନ୍। ହେ ଶୁଣ ଶୁଣ ଦୂତୀକେ ଗୋ, ମୁଁ କହିବା ଗିର। କାଁ ହେଲା, ତମର ଦୁକାନକେ ପସରେଇ ଦଉଛ ଗୋ? ନାଇଁ ଗୋ, ନାଇଁ ପସରେଇ। ସବ୍ ଦୁକାନକେ। ହେ ଶୁଣ ଶୁଣ ଦୂତୀକେ ଗୋ, ମୁଁ କହିବା ଗିର, ଏ ସଭା ମଧ୍ୟରେ ଧନ ଦେବୁ ଦଉତର। ଆହା। ଶୁଣ ଶୁଣ ଦୂତୀକେ ଗୋ, ମୁଁ କହିବା ଗିର, ଏ ସଭା ମଧ୍ୟରେ ଧନ ଦେବୁ ଦଉତର। ଆହା। କେଉଁଠାରେ ସେ ସୁବର୍ଣ୍ଣ ଥିଲା ଗୋ ରହି? ହେଲା ନା। କିଏ ଯାଇ ଆଣିଥିଲା ଗୋ ଦୂତୀ ସହି? ହୋ, ହୋ। କେତେ ଭରି କେତେ ମଶା ଥିଲେ ଗୋ ଆଣି, ହଁ। ଥିଲେ ଗୋ ଆଣି। କିଏ ସେଇ କାଲେ ଘର ନିର୍ମାଣ ପୁଣି। ହଏ, ହଏ। କେତେ ଭରି କେତେ ମଶାରେ କଲେ ତିଆର। ହେଲା ଯେ। ବୁଝାଇ କହିବ ମତେ ଗୋ ଦୂତୀ ମୋର। ଜାଣୁଛେ। କେଉଁ ପୁରାଣରେ ଏହା ଅଛି ଗୋ ଲେଖା? ବୁଝାଇ କହିବ ମତେ ଶୁଣ ଗୋ ଦୂତିକା। ଯଦି ବି ତୁମେ ସୁବର୍ଣ୍ଣ ସୀତା ହେଇଥିଲ, ସୁବର୍ଣ୍ଣ ଥିଲେ କେନ୍ତା ରେ, ସୁବର୍ଣ୍ଣକେ ଆଣିଥିଲା କିଏ? କେତେ ଭରି, କେତେ ମଶା, କେତେ ରତିରେ ସୁବର୍ଣ୍ଣ ସୀତା ତିଆରି କରୁଥିଲେ? କାଲେ ଗଟା କି? ଆଗ ଦିନେ ହନୁମନ୍ତ କିଷ୍କିନ୍ଧା ଗଲେ। ଗଲେ। ଦିନେ ହନୁମନ୍ତ କିଷ୍କିନ୍ଧା ଗଲେ। 22 ମୋହନ 7 ରତି ସୁନା ଆଣିଲେ। 22 ମୋହନ 7 ରତି ସୁନା ଆଣିଲେ। 7 ମୋହନ 7 ରତିରେ କଲେ ନିର୍ମାଣ। ନିଜେ କାରିଗର ସେ ହନୁମାନ ଯେ, ଶୁଣ ହେ ବ୍ରଜମୋହନ। ଶାସ୍ତ୍ରେ ଯାହା ଲେଖା କହିଦେବି ଏକା, ଶାସ୍ତ୍ରେ ଯାହା ଲେଖା କହିଦେବି ଏକା। ଇ ବୁଝିବେ ପଣ୍ଡିତ ଜନ ବାପ ଧନ ଗୋ, ପୁରାଣେ ଦେମି ପ୍ରମାଣ। ଢୁଲିଆ ପିଲା, ଦିନେ ହନୁମାନ କିଷ୍କିନ୍ଧା ଯାଇଥିଲେ, କିଷ୍କିନ୍ଧାରୁ 22 ମୋହନ 7 ରତି ସୁନା ଆଣିଥିଲେ। 7 ମୋହନ 7 ରତିରେ ସୁବର୍ଣ୍ଣ ସୀତା ତିଆରି ଥିଲେ। ସୀତା ମାତାଙ୍କୁ କିହେ ବି ନି ଦେଖିଥେଇ। ଯେତେବେଲେ ରାମଚନ୍ଦ୍ର ପଞ୍ଚବଟୀ ବନରେ ସୀତା ମାତାଙ୍କୁ ହରେଇ ଦେଇଥିଲେ, ଯେତେବେଲେ ସୀତା ଠାପ କରି ଗଲେ, ପହେଲା ହନୁମାନ ଯାଇଥିଲେ, ଅଶୋକ ବନରେ ଦେଖିଥିଲେ। ସେ ଅଶୋକ ବନରେ ଦେଖିଥିଲେ ବୋଲି ତାଙ୍କର ଚେହେରାକେ ଭାବି ଭାବି ଗୁଟେ ସୋର କଲେ, ଆର୍ ସୀତା ମାତା ଯେନ୍ ପ୍ରକାର ଦିଶୁଥିଲେ, ସେହି ରୂପ ବର୍ଣ୍ଣରେ ସୁବର୍ଣ୍ଣର ସୀତା ତିଆରି ଥିଲେ। ହନୁମାନ ନିଜେ ମିସ୍ତ୍ରୀ, ନିଜେ କାରିଗର। ହେଲା କି ନି? କାଣା ନି ହେଲା କହ? କାଣା କେ ହେଲା? କାଣା ନି ହେଲା କହ? ତମେ ଇହାଦେ କାଁ ବୋଇଲ? କେତେ ଭରି, କେତେ ମଶା, କେତେ ରତି ବେଳ? ତମେ କାଣା କହିଲ ଇହାଦେ? ଦିନେ ହନୁମନ୍ତ କିଷ୍କିନ୍ଧା ଗଲେ। 22 ମୋହନ 7 ରତି ସୁନା ଆଣିଲେ। ହଁ। 7 ମୋହନ 7 ରତିରେ ନିର୍ମାଣ, ନିଜେ କାରିଗର ସେ ହନୁମାନ। ହଁ ତ। ସୀତାଙ୍କୁ ପରେ କେନେ ଦେଖିଥାଇ? ଯେତେବେଳେ ପଞ୍ଚବଟୀ ବନରେ ରାମଚନ୍ଦ୍ର ସୀତା ମାତାଙ୍କୁ ହରାଇ ଦେଇଥିଲେ, ତ ହନୁମାନ ସୀତା ଠାପ ବୋଲି ଯେ ଅଶୋକ ବନରେ ସୀତାକେ ଦେଖିଥିଲେ। ହଁ ତ। ତ ସୀତା ଯେନ୍ତା ଦିଶୁଥିଲେ, ସେଇପରି ରୂପ ବର୍ଣ୍ଣରେ ସୁବର୍ଣ୍ଣ ସୀତା ତିଆରି କରିଥିଲେ। ହଏ, ହଏ। ହେଁ? ହଏ। ଯଦି ବି ହନୁମାନ କିଷ୍କିନ୍ଧାରୁ 22 ମୋହନ 7 ରତି ସୁନା ଆଣିଥିଲେ, 7 ମୋହନ 7 ରତିରେ ସୁବର୍ଣ୍ଣ ସୀତା ହେଲା, ଆର୍ ବାକି ସୁନା କାଁ କଲେ? ହେଟା ଗହନା କନୁ ଆର୍ ଖାଏନୁ। ତମର ଘରେ ହେଟା ଖାଇବ। ମୁଲୁ ପଚରେଇଥିଲା, ଅଗଲି ଗଲା ସୁନା କାଁ କଲେ ବୋଲି ମତେ ପଚରେଇଛ କେଁ? ତମେ ତ ମତେ ମୁଲୁ କହିଛି ତ। 7 ମୋହନ 7 ରତି ସୁନା ଆନଲା, ସୁବର୍ଣ୍ଣ ସୀତା କଲେ କାଁ ବୋଲଛ? କାଁ ହେଲା ଯେ? ତୁମେ ପଚରେଇଛ ପ୍ରଶ୍ନ କାଣା? ସୁନା କେନ ଥିଲା? କେତେ ଭରି, କେତେ ରତି, କେତେ ମଶା? କିଏ ଆନଲା ବୋଲଛ? ହନୁମାନ ନିଜେ କିଷ୍କିନ୍ଧାରୁ 22 ମୋହନ 7 ରତି ଆଣିଥିଲେ। ଯଦି ବି 22 ମୋହନ 7 ରତି ସୁନା ଆଣିଥିଲେ, 22 ମୋହନରୁ 7 ମୋହନ 7 ରତି ଗଲା ବୋଲ। 22ରୁ 7 ଗଲା କେତେ? 15। ଆଉ 15 ମୋହନ ସୁନା ହନୁମାନ ରଖିଛେ କେନ୍ତା କରେ? ସେ ସୁନା କାଣା ହେଇଛେ? କାହାକେ ଦେଇଛେ ସେଟା କହ। ଏ ସୁନା କିରିଟ କାହେ ନନ୍ଦର ବେଟା, 15 ମୋହନର କଥା। ଏ ସୁନା କିରିଟ କାହେ ନନ୍ଦର ବେଟା, 15 ମୋହନର କଥା। 5 ମୋହନ ଯେ ତହିଁରୁ କାଢ଼ିଲେ, 5 ମୋହନ ଯେ ତହିଁରୁ କାଢ଼ିଲେ, ଗଢ଼ିଲେ ଗଜ ମୁକୁତା ଯେ, ଶୁଣ ନନ୍ଦର ବେଟା। ସୀତା ଗଲା ରେ ଓ ସୀତା ଗଲା ରେ, ସୀତା ଗଲା ରେ ପିନ୍ଧିଲେ ସେଟା ଯେ, ଶୁଣ ନନ୍ଦର ବେଟା। ଢୁଲିଆ ପିଲା। ଦୂତୀ ଏବଂ କୃଷ୍ଣ ପାଟରେ ମନମୁଗ୍ଧ ହୋଇ ବେଶ। ସେ ଆଜ୍ଞା ଦୁଇ ଜଣ ଆସିକି ବେଲୁଙ୍ଗା ପ୍ରଦାନ କରିଛନ୍। ହଁ, ହଁ। ବାବୁର ଅଜା ପରେ ହେଟା। ହେଁ? ସେ ଦିବ୍ୟାଂଶୁ କି କାଁ ନା ଯେନ୍ ବୋଲୁଥିଲେ ଯେ, ସେ ବାବୁର ଅଜା। ଓ, ତାଙ୍କର ଅଜା। ଓ, ମାମୁଁ ଘରର ଅଜା କେଁ? ଆଚ୍ଛା, ଆଚ୍ଛା। ବୋଲେ ସେ ଆଜ୍ଞାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ବଳନ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ଖୁସି ବଳନ ଦେଖବାର। ହରି ବୋଲ। ବୋଲ ପ୍ରେମ ସେ। ହରି ବୋଲ। ଯେନ୍ 15 ମୋହନ ସୁନା ଥିଲା, ହନୁମାନ 5 ମୋହନ କାଢ଼ିଦେଲେ, ଗୁଟେ ହାର ବନାଲେ, ଆର୍ ନେଇକି ସେ ସୁବର୍ଣ୍ଣ ସୀତାର ଗଲାରେ ପିନ୍ଧେଇ ଦେଇଥିଲେ। 15ରୁ ଯଦି 5 ଗଲା ପରେ ରହେଲା ଆରୁ 10। ଆରୁ ଯେତେ 10 ମୋହନ ରହେଲା, ତାକୁ ପାଞ୍ଚ ଭାଗ କଲେ। ଆରୁ ଯେତେ 10 ମୋହନ ରହେଲା, ତାକୁ ପାଞ୍ଚ ଭାଗ କଲେ। ଦୁଇ ଭାଗ ନାଇ 4 ମୋହନକୁ, ଦୁଇ ଭାଗ ନାଇ 4 ମୋହନକୁ, ବାହେ ବାହୁଟି ବାନ୍ଧିଲେ ହନୁମାନ, ପିନ୍ଧିଲେ କରି ଯତନ। ଥିଲା। ହନୁମାନ ଫେର୍ ଚାର୍ ମୋହନ କାଢ଼ିଦେଲେ, ଚାରଟା ବାହୁଟି ବନାଲେ। ହଁ, ହଁ। ତମର ଭଲିଆ ସେମାନେ ଗୁଟେ ଗୁଟେ ବାହାରେ ସେମାନେ ଦୁଇ ଦୁଇ ମୋହନର ବାହୁଟି ପିନ୍ଧିଥିଲେ। ଛଅ ମୋହନ କାଁ କଲେ? ଆଗୋ ମସ୍ତକେ ବାନ୍ଧିଲେ କିରଟି କରିଲେ ମହାବଲବନ୍ତ ବୀର, ଓହୋ ମହାବଲବନ୍ତ ବୀର। ତିନି ମୋହନରେ କିରଟି ହଇଲା, ରହିଲା ଅଧା ହସ୍ତର, ଅରେ ଆ। ଯେନ୍ ଛଅ ମୋହନ ସୁନା ଥିଲା, ହନୁମାନ ଫେର୍ ତିନ୍ ମୋହନ କାଢ଼ିଦେଲେ, ଗୁଟେ କିରଟି ବନାଲେ, ଆର୍ ନେଇକରି ସେମାନେ ତାକର ମସ୍ତକରେ ଖଞ୍ଜିଥିଲେ। ବେଲେ ଆଉ ତିନ୍ ମୋହନ କାଁ କଲେ? ଆର୍ ରହଲା ତିନ୍ ମୋହନ। ଦୁଇ ମୋହନକୁ ରଖିଥିଲେ ତାକ ଚୁରାଇ ନେଲା ରାବଣ। ଦୁଇ ମୋହନକୁ ରଖିଥିଲେ ତାକ ଚୁରାଇ ନେଲା ରାବଣ। ଦେଢ଼ ମୋହନରେ ତାପୁର ହଇଲା, ଦେଢ଼ ମୋହନରେ ତାପୁର ହଇଲା, ରହିଲା ଅଧା ମୋହନ ବାପ ଧନ ଗୋ, ସ୍ୱର୍ଣ୍ଣ ଲଙ୍କା ହେଲା ଜାଣ। ବୁଲିଆ ପିଲା, ଯେନ୍ ତିନ୍ ମୋହନ ଥିଲା, ସେ ଭିତରୁ ଦୁଇ ମୋହନକେ ରାବଣ ଚୁରେଇ କରି ନେଇଥିଲେ। ଦେଢ଼ ମୋହନକେ ଖାଲି ତାଙ୍କର ବସବାର ସିଂହାସନ ତିଆରି ଥିଲେ, ଅଧା ମୋହନକେ ଅଗଲେ କରି ରଖିଥିଲେ, ତାହାକେ ସ୍ୱର୍ଣ୍ଣ ଲଙ୍କାର ଲଗେଇଥିଲେ। ଆଉ ଗୁଟେ ମୋହନ କାଁ କଲେ? ଆର୍ ମାତ୍ର ଗୁଟେ ମୋହନ ରହେଲା। ହଁ। ଆରୁ ଯେତେକ ମୋହନ ରହିଲା ଗଲେ ସୁନାରୀ ଘରକୁ। ସୁନାରୀ ନା କହ। ଆରୁ ଯେତେକ ମୋହନ ରହିଲା ଗଲେ ସୁନାରୀ ଘରକୁ। କାଶୀ ବୋଲି କରି ସୁନାରୀ ଯେ ଥିଲା। ହଁ, ହଁ। ସେ ସୁନାରୀର ନାଁ ହଉଛେ କାଶୀ। କାଶୀ ବୋଲି କରି ସୁନାରୀ ଯେ ଥିଲା। ଦେଇଦେଲେ ଯେ ତାହାକ ବାପ ଧନ, ଦେଇଦେଲେ ଯେ କାଶୀକୁ। 22 ମୋହନ କନିଷ ମାପନ କହେ ଜଗବନ୍ଧୁ ହୀନ। 22 ମୋହନ କନିଷ ମାପନ କହେ ଜଗବନ୍ଧୁ ହୀନ। ପେଚାକୁ ଯେ ଦେଖ ପାଞ୍ଜୁରି ହୋଇଛି, ପେଚାକୁ ଯେ ଦେଖ ମୋର ପାଞ୍ଜୁରି ହୋଇଛି। କୁକୁରକୁ ଯଜ୍ଞଶାଳ ଗୋ ମୋହନ, ମାଙ୍କଡ଼ ଖାଉଛେ ପାନ। ଆଗୋ ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ ମଙ୍ଗଳାଧରର କୃତ୍ୟ। ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ ମଙ୍ଗଳାଧରର କୃତ୍ୟ। ଅବିଶ୍ୱାସ ଥିଲେ ଯାଇ ଦେଖବାରେ, ଅବିଶ୍ୱାସ ଥିଲେ ଯାଇ ଦେଖବାରେ। ଆଗୋ ଦୂତୀ କୃଷ୍ଣଙ୍କର ହେସ୍ୟ ପୀତବାସ, ଦୂତୀ କୃଷ୍ଣଙ୍କର ହେସ୍ୟ। ଦ୍ୱିତୀୟ ଅଧ୍ୟାୟ 62 ପୃଷ୍ଠାରେ ମଙ୍ଗଳାଧର ଲେଖିଛନ୍। ବେଶ। ପୁରାଣର ନାଁ ହଉଛେ ଦୂତୀ କୃଷ୍ଣଙ୍କର ରହସ୍ୟ ଗୀତା। ହଁ। ଇହାଦେ ବିଶ୍ୱାସ ଲାଗଲା ଗୋ? ହଁ, ଏଛେନ୍ ଲାଗଲା ଗୋ। ଇହାଦେ ବିଶ୍ୱାସ ଲାଗଲା କେଁ? ବିଶ୍ୱାସ ଲାଗଲା ଯେ ମୋର ନାଇଁ।